ଲାଷ୍ଟରେ ଆମେ କାଣା ରାନ୍ଧୁଛୁଁ ଦେଖ। ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆଜି ଦେଖୁନ୍, ଇହାଦେ 10 ବାଜଲାନ। ଆଉ ହେଟା ପୂଜା ପୂଜା ମଙ୍ଗଳବାରଟା କିନି, ବେଲେ ପୁରା ପୂଜା ପୂଜି ଟିକେ ଥିଲା, ହେଟା କରି କୁରା କରି ସବୁ ଟିକେ ସଫା ସୁତର କରିକି ଆସଲି। ଆଉ ଲେଟ୍ ହେଇଗଲା ଆଜି। ଆଉ 1 ସେକେଣ୍ଡ ବୋଲିକି କାଣା ଦେଖେଇ ଗଲାନ। ମମ୍ମି, ମୁଇଁ ସାବୁନ। ହବୁ କଲା ବେଲେ ସେଟା ସାବୁନ ମାଖବୁ? मम्मी, मैं नहीं खोलूंगी। ନାଇଁ, ନାଇଁ, ତୁ ଖୁଲି ଦେସୁ। ତୁ ବଦମାସଟା। ମମ୍ମି। ମାମୁନର ନୂଆ ସାବୁନ, ମାମୁନର ନୂଆ ସାବୁନ। କିଏ କିଏ ଦେଖିଛ ଏଟା କେଁ ସାବୁନ? ମାମୁନ ଆଜି ହାବୁ କରେଗି? ଆର୍ ଇତାର ଫଟା ହିନ୍ଦୀ କହି କହି ନି କି ଆମେ ବି ସମସ୍ତେ ଘର ଯାକର ଲୋକ ହିନ୍ଦୀ କହି ବସଲୁନ ପୁରାପୁରି। ଏନ୍ତା ହିନ୍ଦୀ କହୁଛି ଯେ। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଜି ଯେନ୍ ଥଣ୍ଡା ଲାଗୁଛି, ବାପରେ! ଆଉ ଚୁଲ୍ ଚୁଲା ଜଲେଇକରି ହେଥିଲେ ତ ରାନ୍ଧୁଛୁ। ଆଉ ଏଟା ମୁହେଁ ଲଗେଇଛେଁ, ଏଟା ସବୁ, ଏଟା ସେ କାଣା ରକ୍ତ ଚନ୍ଦନ ଲଗେଇଛେଁ, ବେଲେ ନିକେ ସେଥିର୍ ଲାଗି ଏଟା ଗାଧି କରି। ଆଉ ଚାଲୁନ୍, ତଲକେ ଚାଲୁନ୍। चलो, ब्रश करेंगे, चलो। ବ୍ରଶ ନି କର କେଁ? ମମ୍ମି। ମମ୍ମି। बैठ, बैठ। दो, रखो। क्या हुआ? मम्मी, मैं ब्रश खोलूंगी और मैं डालूंगी और ऐसे, ऐसे, ऐसे पानी करूंगी। ଥଣ୍ଡା ପାନିରେ ଆଜି ତୋତେ ହାବୁ କରିଦେମି, ବୁଝଲୁ? ଥଣ୍ଡା ପାନି ପୁରା। ଆଇକେ ସକାଲେ ମୁଇଁ କେନ୍ତା ଥଣ୍ଡା, ଶୀତ କେନ୍ତା କଲା ମତେ, ଥଣ୍ଡା ଲାଗଲା ବହୁତ, ହାବୁ କରିସାରିଲି ଆରୁ। ଚାଲ ଯିମା, ଚାଲ। ଧନିଆ ପତର। ତ ଏଇଟା ଦେଖୁନ୍, ଏଇଟା ଦହି ବୁନ୍ଦି। ଦହି ଆଗରୁ ବୁନ୍ଦି ଦେଇଥିଲି ଯେ ମାମୁଁ ନେଇ ନେଇ କରି ଦୁଇ ଗିନା ଖାଇଦେଲାନ, ଫେର୍ ଆଉ ଟିକେ ବୁନ୍ଦି ହେଥିର୍ ଲାଗି ଦେଇଦେଲି ପଛେ। ଚିପ୍ସ ଟିକେ କରିଦମା। ବାଇଗଣ ଭର୍ତ୍ତା। ଲାଷ୍ଟରେ ଆମେ କାଣା ରାନ୍ଧୁଛୁଁ ଦେଖ। ସବୁ ରନ୍ଧା ବଢ଼ା ସରିଲା ପରେ ଏଟା ମୂଲା ଖଟା। ଚୁଲ୍ଥି ରାନ୍ଧବାରେ ମସ୍ତ ଲାଗୁଛେ। ମୂଲାକେ ଭାଜି ଭୁଜା ଦେଇ ସାରଲା ପରେ ପାତଲଘଣ୍ଟା ଦିଆଯିବା। ତାପରେ ବେସାର। ତାପରେ ଟ୍ରାଫିକ୍। ଚପଲ ଆନସି, ଚପଲ, ଚପଲ ଆନସି ର, ଚପଲ। ତୁଇ ତୋର୍ ଚପଲ ଜୁତା ଆନବୁ ଯା। ତ ଆଜିର ରନ୍ଧା ବଢ଼ା ଦେଖୁନ୍, ବାଇଗଣ ଭର୍ତ୍ତା, ମୂଲା ଖଟା, ଆଲୁ, ଏଟା ଡାଲି, ଡାଲ ଫ୍ରାଏ ବନେଇଥିଲି, ଦହି ବୁନ୍ଦି। କାଁ ହେଲା? ବକବାସ ଜିନିଷ କରବ। ତ ଇହାଦେ 2:30 ବାଜିଲାନ, ଇହାଦେ ଦେଖୁନ୍ ଗରମ ଗରମ ରୁଟି ବନେଇଛେଁ, ଆଉ ଡାଲି, ବାଇଗଣ ଭର୍ତ୍ତା, ଏଟା ଦହି ବୁନ୍ଦି। ଆଉ ଇଟା ଦେଖୁନ୍, ଇଟା ନିକେ, ଇଟା ବିଟ୍, ଗାଜର ଆଉ ସେଓ, ଆଉ ଇଟା ଡାଲିମ୍ ଛଡ଼େଇକରି ଦେମି। ଆଉ ଇଟା ଇଶାର ଲାଗି ଜୁସ୍ ବନଉଛେଁ। ଆଉ ତାର୍ ହିମୋଗ୍ଲୋବିନ୍ କମିଗଲା ବି ଦିଶୁଛେ। ନି ତ ଟେଷ୍ଟ ତ ନି କରବା, ବାକି ଚେହେରାରୁ ଜଣା ପଡୁଛେ। ଆରୁ ମୁଡ୍ ଟିକେ ବୁଲାଲା ବୁଲାଲା ବି ଲାଗୁଛେ, ହେନ୍ତି କିଛି ଖାଏନି। ବେଲେ ଇଟା ଆଜଠାନୁ ତାକେ ଇ ଜୁସ୍ ଟିକେ କରିକରି ସବୁଦିନ ଦେମି। ଆଉ ନିକେ ଜୁସ୍ ତ ଦେଲିନ, ବାକି ଏତେ ଅସ୍କଟ ଲାଗୁଛେ, ଏଟା କେନ୍ତା କରି ଜଣେ କି ପିଇବା ହେଲେ ବା। ରକତ ପିଲା। ଏଟା ଆକ୍ଚୁଆଲି ମୁଇଁ ଜୁସରରେ ନି କରିକି ଗ୍ରାଇଣ୍ଡରରେ କରିଦେଇଛେଁ, ବେଲେ ପୁରାପୁରି ସେ ମିଲ୍କ ସେକ୍ ଭଲିଆ ହେଇଯାଇଛେ, ତଉଲି ଯାଇଛେ ପୁରା। ଆଉ ଇଟା ନିକେ ମୁଇଁ ଜିମ୍ ବେଲେ ନିକେ ଜିମ୍ ଆଉ ନି ଯିବାର୍ ନ, ଜିମ୍ ଯିବାର୍ ଲାଗି ଟାଇମ୍ ନି ହେବାର୍। ବେଲେ ଟାଇମିଂ ଟିକେ ଠିକ୍ ନି ହେଲେ ନିକେ ଇଟା ମୁଇଁ ଯାଉଛେଁ ଜୁମ୍ବା କ୍ଲାସ୍। ବେଲେ ସେନେ ଜୁମ୍ବା କ୍ଲାସ୍ ହେସି ଘଣ୍ଟେ, ବେଲେ ସେଟା ଖାଲି ସପ୍ତାହକ 3 ଦିନ କି 4 ଦିନ, ସେଟା ଯାଉଛେଁ, ବେଲେ ମନ୍ ଲାଗ୍ଲା ସେଟା ବି। ବେଲେ ଇହାଦେ ଟିକେ ପାର୍ସଲଟେ ଆସିଥିଲା, ବେଲେ ମୁଇଁ ପାସରି ଦେଇଥିଲି, ଇହାଦେ ଯାଉଥିଲି ବେଲକେ ବାଟେ ହେଟା ଦେଖିଲି, ବେଲେ ବାଟର୍ ଘରେ ହେନେ ରଖିଦେଇଥିଲି, ବେଲେ ସୋର୍ ପଡ଼ଲା। ତାପରେ ଇଶାକେ ଡାକୁଥିଲି, ଭିଡ଼ିଓ ଟିକେ ବନେଇଦେବୁ ବୋଲିକିରି। ଆଉ ଚାଲୁନ୍ ଖୁଲମା କାଁ ସାମାନ ଆସିଛେ ଯେ। ଆଉ ଇଟା ଗୁଟେ ପାର୍ସଲ ଆସିଛେ ଦେଖୁନ୍, ରାନୀ କଲର୍ ଆଉ ପର୍ପଲ୍ କଲର୍ ଦୁଇଟା ଯେନ୍ ଆସିଥିଲା ଶାଢ଼ୀ, ରାନୀ କଲର୍ ନିକେ ଇଶାର ଲାଗି ରଖିଦେଲି, ବେଲେ ବହୁତ ପତଲା, ବେଲେ ପତଲା ମାନକୁ ଭଲ୍ ଦିଶବା। ଆଉ ହେ ବ୍ଲାଉଜ୍ ସିଲାବା ରଖିଥିବା କେତେଲେ କେନ୍ତା ବାଇଚାନ୍ସ ପିନ୍ଧବାର୍ ଲାଗି। ମସ୍ତ ଲାଗୁଥିଲା ଶାଢ଼ୀ ବାକି ବହୁତ ଲାଇଟ୍ ୱେଟ୍। ଆଉ ଇଟା ଗୁଟେ ଚାଲୁନ୍ ଦେଖମା, ଇଟା ମୁଇଁ କଟନ୍ ଉପରେ ଗୁଟେ ମଗେଇଛେଁ। ତ ଇଟା ଦେଖୁନ୍, ଇଟା ସେ ଶାଢ଼ୀ, ଆଉ ଇଟା ବି ପତଲା ଭଲିଆ ଲାଗୁଛେ ମତେ। ଏଟା ପରେ ଅନଲାଇନ୍‌ର ଯଦି ଘିନବେ କେନି, ହେଇ ପ୍ରୋବ୍ଲେମ୍। କାମଟା ବାହାରବା ଯେ ନିକେ, ସେଟା ଦେଖଲେ ଯାଇକି ଜଣା ପଡ଼ବା। ଏସେ ଖଦି ଟାଇପ୍‌ର ନି ଥିସି, ହେନ୍ତା ଟାଇପ୍‌ର ଶାଢ଼ୀ ଇଟା। ଇଶା ଆସୁ ଆର୍ ଇଶାକେ ଇଟା ଭିଡ଼ିଓଟେ ବନେଇ କରାମି। ଅନ୍ କରି ଶୋଇଲେନି। ତ ଇଟା ଦେଖୁନ୍, ଆଉ ଇଟା ଶାଢ଼ୀ ଫାଡ଼ିଲିନ, ଆଉ ଇଟା ନିକେ ସେ ଖଦି କପଡ଼ା ନି ଥିସି, ଟିକେ ମୁଟା ଅଛେ, ବାକି ନିକେ ଟିକେ ଜାଲି ଜାଲି ଟାଇପ୍ ଭଲିଆ ଅଛେ। ଆଉ କେନ୍ତା ଦିଶବା ଯେ କିଏ ଜାନେ। ତ ଇଟା ତ ଦିଶୁଛେ ଶାଢ଼ୀଟା light colour, light sky colour ଇଟା। ଭଲ୍ ଲାଗୁଛେ ନା, ଚଲବା। ଇଟା ଦେଖୁନ୍ ରାତିରର୍ ଖାନା, ଆଉ ଇଟା ଆଜି ନିକେ ଆମେ ଉପରେ ଖାନା ବନଉଛୁଁ, ବେଲେ ଆଜି ରୁଟି, ଆଉ ଇଟା ଭେଣି ଭଜା, ଆଉ ନିକେ ପନିର ତରକାରୀ। ଆଉ ଇଟା ଦେଖୁନ୍ ଭେଣି ଭଜା, ଇ ସକାଲେ ଯେନ୍ ଇଶାକେ ଦେଇଥିଲି ନିକେ, ବେଲେ କାଲି ଦେଇଥିଲି। ଆଜି ଆମର୍ ଡିନରରେ କାଣା ବନା ଚାଲିଛେ, ଚାଲୁନ୍ ଦେଖାମି। ଆଉ ଇଟା ନାନୀ ବେଲୁଛନ୍ ରୁଟି, ଇଆଡ଼େ ଇଟା ପନିର ରାନ୍ଧୁଛୁ, ଆଉ ପନିର ତରକାରୀ। ଇଟା ଥିଲା ଆଜି ଆମର୍ ଡିନର, ପନିର, ରୁଟି, ଆଉ ନିକେ ଭେଣି ଭଜା। ଆଉ ଇଆଡ଼େ ନାନୀ ରୁଟି ବେଲୁଛନ୍। ଆଜି ଉପରେ ଭୁଜି କଲା ବେଲେ ଲାଗୁଛେ ନାଇଁ? ଆଉ ଇଟା ନିକେ ଆଜି ଇଟା ବଟର୍ ପନିର, ବଟର୍ ନାଇଁ, ଇଟା ପୁରା ସବୁ ପୁରା ଖତରନାକ ପନିର ବନା ହଉଛେ। ଆଉ ନିକେ ଯେନ୍ତା କରି ବି ନାନୀ ପନିର ବନାଲେ ଭଲ୍ ଲାଗ୍ସି। ଆଉ ମତେ ତ ପନିର, ମୋର୍ ହାତର ପନିର ମତେ ଭଲ୍ କାନି ଲାଗେ। ବେଲେ ଏଇଟା ନିକେ, ଇଥିରେ ନିକେ ଅମୁଲ ଗିନେ ଦେଇଦେଲେ ନିକେ, ଆଉ ଚିନି ଚାମଚେ ଦେଇଦେବେ, କସ୍ତୁରୀ ମେଥି ଆଉ କିଚେନ୍ କିଙ୍ଗ ମସଲା ଟିକେ ଦେଇଦେଲେ ନିକେ ପୁରା ପନିରର ଟେଷ୍ଟ ନି କହନ ଯେନ୍ତା ଲାଗ୍ବା ଯେ ପୁରାପୁରି ମସ୍ତ ଲାଗ୍ସି। ଆଉ ପନିର ବି ବହୁତ ଟେଷ୍ଟି ଲାଗୁଥିଲା ଆଜି। ଆଉ ଏଇଟା ତ ମୁଇଁ ଖାଇସାଇଲିନ, ସେଟା ଭିଡ଼ିଓ ଭଏସ୍ ଓଭର୍ ଦେଲା ବେଲକେ। ତ ଏଇଟା କାଲି ଭିଡ଼ିଓ ଏ, ଆଉ ଆଜି ମୁଇଁ ଏଇଟା ଭଏସ୍ ଓଭର୍ ଦଉଛେଁ, ଯେନ୍ଟା କି ଆଜି ଏକା ଦେଖିବେ ଆପଣମାନେ ଭିଡ଼ିଓ। ବେଲେ ନିକେ ମସ୍ତ ଲାଗୁଥିଲା ପନିର ଆଉ ଭେଣି ଭଜା ତ ନି କହୁନ, ଟିକେ ନ ହେଇଗଲା ପୁରାପୁରି। ଆଉ ଇଆଡ଼େ ଏଟା ପନିର କାଟିକି ରଖିଛନ୍, ଆଉ ନାନୀ ସିଆଡ଼େ ରୁଟି ବେଲୁଛନ୍। ଆଉ କାଲି ନିକେ ବୁଧବାର ଅଛେ, ଆଉ କାଣା ଖାଏମୁ, କାଣା ଖାଏମୁ ବୋଲିକିରି ଚିନ୍ତା କରୁଥିଲୁ ଆମେ। ଚିକେନ୍ ଖାଏମୁ କି ମଟନ୍ ଖାଏମୁ କି ଅଣ୍ଡା ଖାଏମୁ, କାଣା ଖାଏମୁ ଯେ ଡିସାଇଡ଼୍ ନି କରବାର୍ ଥାଲି। ନାନୀ ସାଙ୍ଗେ କଥା ହଉଥିଲୁ, ଆଉ ଚିମ୍ନି ଲାଗିଥିଲା ବୋଲିକିରି ଘଁ ଘଁ ଆବାଜ ହଉଥିଲା ଯେ ହେଟା ସାଉଣ୍ଡକେ ଅଫ୍ କରିଦେଲି। ଆଉ ନିକେ ନାନୀ ବୋଲୁଛନ୍, ବେଲା ପିଢ଼ାରେ ମତେ ରୁଟି ବେଲବାର୍ ଲାଗି ଅଡ଼ ଲାଗୁଛେ ବୋଲୁଥିଲେ। ତାପରେ ନିକେ ଆଜି ନିକେ ଇଶା ଆଉ ତାଙ୍କର୍ ଲାଗି ତିନିଟା ପରଟା କରିଦେଇଥିଲି, ହେଁ। ରୁଟି ତ ସବୁ ହେଟା ତଲକେ ନେଲୁ, ଆଉ ତିନିଟା ପରଟା କରିଦେଇଥିଲି ଯେ ନିକେ ଇ ଦୁଇ ଲୋକ ନିକେ ତିନିଟା ପରଟା ଖାଇଦେଲେ। ମାମୁନ୍ ବି ଆଜି ଖାଇଲା, ଆଉ ଇଶାକେ ବି ଭଲ୍ ଲାଗ୍ଲା ପନିର୍ ଆର୍ ପରଟା। ବେଲେ ଲାଷ୍ଟକେ ନିକେ ଇଶାର୍ ବାପା ଲାଗି କାଣା କରିଦେଲି ଜାନିଛନ୍? ହେଟା ମ୍ୟାଗି ବନେଇଦେଲି ଫେର୍ ରାତି 11 ବଜେ। ମ୍ୟାଗି ବନେଇଦେଲି ବେଲେ ସେଟା ଫେର୍ ଲଲ୍ହେଇ ତ ଫେର୍ ତାର୍ ପେଟେ କାଣା ଅଛେ ଯେ କେଜାନେ, ବୁଢ଼ା ସାଁପ୍ ଅଛେ। ବେଲେ ନିକେ ଫେର୍ ଘାଏ ଏଟା ମ୍ୟାଗି ଫେର୍ ଘାଏ ଖାଏଲା, ଏଟା ଖାଉଛେ ତାହେଲେ ରାତିରେ 11 କି 11:30 ହେଲାନ। ତାର୍ ବାପା ଏଟା ଖାଇସାଇଲେନ, ଆଉ ଏଟା ଏକା ନଟଙ୍କି କେନ୍ତା ଡିଜାଇନ୍ ମାରୁଛେ ଦେଖୁନ୍। ଏତେ ଷ୍ଟାଇଲ୍ ଯେ ନି କହନ, ମାନେ ପୁଷ୍ପାର ଏଟା କରୁଛେ ଏଟା। ଏଟା ସବୁ ଯାହା ଯାହା ମୋବାଇଲରୁ ଦେଖୁଛେ କି ନି, ପୁରାପୁରି ଫୁଲ୍ କପି, ପୁରା କପି କ୍ୟାଟ୍ ବେଲେ ନି କେଁ ପୁରା। ଏଟା ଦେଖୁନ୍ କେନ୍ତା ପୁଷ୍ପା କରୁଛେ ଏଟା। ଆଉ ଦୁଇ ସାଇଡ଼୍ରୁ ପୁଷ୍ପା କରସନ୍, ଗୁଟେ ସାଇଡ଼୍ରୁ କରସନ୍ ବୋଲି ଜାନିଥିଲି, ଦୁଇ ସାଇଡ଼୍ରୁ ଏବେ ପୁଷ୍ପା, ବୋଇଲେ ସେକେଣ୍ଡ ପୁଷ୍ପା ତ ନି ଦେଖବାର୍ ତାଲି ଆମେ। ବେଲେ ନି କେଁ ହେଟା ପୁଷ୍ପା କରୁଥିଲା ଯେ ଇଶା ବୋଲୁଥିଲା, "ଆଉ ଥରେ କର, ଆଉ ଥରେ କର, ମା ଭିଡ଼ିଓ ବନଉଛନ୍" ବୋଲୁଥିଲା ଯେ। ଏଟା ଦେଖୁନ୍ କେନ୍ତା ନଟଙ୍କି କରୁଛେ। ରାତ୍ ହେଲେ ନି କେଁ ତାର୍ ଇମାନଙ୍କର ଏତେ ଟେନସନ୍, ରାତିର୍ 2 ବଜେ ତକ୍ ଦୁଇ ଲୋକ ଶୁଅନ୍ ନି ଆର୍ ନି କେଁ "कुछ खेलें, कुछ खेलें" ବୋଲୁଥିବେ ନି ଦୁଇ ଲୋକ ଆର୍ ନି କେଁ ପୁରା ମୁଡ୍ ଖରାପ୍ କରୁଥିବେ ଆର୍ ଶୁଇ ବି ନି ଦିଅନ୍ ପୁରାପୁରି ଶାନ୍ତିରେ। ପୁରା ଏତେ ରାଗ୍ ଲାଗ୍ସି ଯେ ରାତିକେ ନି କେଁ ପୁରା ପିଟି ଦେବେ। ଦେଖ, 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 ଦେଖ। ପୁରା 12 ବାଜିଗଲେ ନି କେଁ ସେ ଶୁଇଦେବେନ। ଆଉ ମୋବାଇଲ୍ ଫୋବାଇଲ୍ କି କିଛି ଆର୍ କାର୍ ସାଙ୍ଗେ କିଛି କନେକ୍ସନ୍ ନାଇନ, ପୁରା 12 ବାଜିଲେ ଶୁଆ ଆରମ୍ଭ। नहीं। तो? तो मुझे क्यों नहीं बोली उस टाइम? ठीक है, आओ, ऐसे। अभी क्यों बोल रही है? उस टाइम क्यों नहीं बोली? ठीक है। हेलो गाइस, अबे ऐसे पकड़ते हैं। हेलो। बोल, बोल। Hello guys. Subscribe करो। कह, लाइक सब्सक्राइब करो बोल।